Hello family, welcome to my channel, me Samraj here. Today we are going to village in Mumbai, Lalbagh and Kala Chowk. Kindly channel subscribe and like, comment and share your friends. Let's get into it. ତ ଇଟା ଆମେ ନାଇଁ ଯିବାର୍ ତା, ଏନ୍ତେ ଗାଧା ପାଧା କର୍ମୁ, ଖାନା ପିନା କର୍ମୁ, ଆଜ୍ ଯିମୁ ମନ୍ଦିର୍କେ। ତ ଆଜି ପକୋଡ଼ା ଦେଖି ଯିମୁ କିନି, ସେଥିର୍ ଲାଗି। ତ କେନ୍ତା ପକୋଡ଼ା ଯେ ମୁଇଁ ନି ଜାନେ, ମନ୍ଦିର୍ର ନାଁ ପକୋଡ଼ା ବଲସନ୍। ତ ମନ୍ଦିର୍ ସୁନା କଲର୍ ବାର ଦିଶଛି ନି କେଁ, ପୁରା ସ୍ୱର୍ଣ୍ଣ ମନ୍ଦିର୍ ଏନ୍ତା ଦିଶଛି। ତ ସବେ ଲୋକ୍ କହେସନ୍ କିନି, ସେଥିର୍ ଲାଗି ଦେଖି ଯିମା ଆଜ୍ ବୋଲି କରି। ତ ପେନ୍ ଜାହାଜରେ ଯିବାକେ ପଡ଼୍ସି କିନି, ପେନ୍ ଜାହାଜ୍ ନେ ବସିକରି ଯିବାକେ ପଡ଼୍ସି କିନି, ସେଥିର୍ ଲାଗି। ତ କେନ୍ତା ପେନ୍ ଜାହାଜ୍ ମୁଇଁ ନି ଦେଖବାର୍। ତ ସେ ଯେନ୍ଟା କି ଫିଲ୍ମରେ ଦେଖସ ଯେ ହେନ୍ତା ପେନ୍ ଜାହାଜ୍ ଦେଖମି ତ ଗଲେ। ତ ମୁଇଁ ପୁନି ଦେଖବାର୍ କେନ୍ତା, ଚାଲ ଦେଖମା କେନ୍ତା ହଉଛେ, କାଣା କାଣା ହଉଛେ ସେ ପାଖେ ଗଲେ। ତ ଚାଲ, ଭିଡ଼ିଓ କଣ୍ଟିନ୍ୟୁ କରୁଥିବ ଆଗକେ। ଆଜି ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ବି କରିଦେବ ଆର୍ ସବସ୍କ୍ରାଇବ୍ ବି କରିଦେବ ଚ୍ୟାନେଲ୍କେ, ଆର୍ ନୂଆ ନୂଆ ଭିଡ଼ିଓ ଦେଖବ। ତ ଇଟା ଦେଖ, ଆମେ ପେନ୍ ଜାହାଜ୍ ନେ ବସି ସାରଲୁନ ଆସିକରି। ତ ଲୋକମାନେ ପୁନି ବହୁତ ସାରା ଲୋକମାନେ ଅଛନ୍। ଦେଖ, ଗୋଟେ ଜାହାଜ ଯାଉଛେ ନା ଆଗେ ଆଗେ, ତ ଇଟା ପଛେ ପଛେ ଯାଉଛେ। ଇଟା ଚାଲୁ ନି ହେବାର ଲାଗୁଛେ, ଇଟା ବନ୍ଧା ହେଇଛେ। ଦେଖ, ଇଟା ରାସ୍ତା ଚାଲୁ ନି ହେବାର ରାସ୍ତା। ହଁ, ଏବେ ଚାଲୁ ହେଲା। ଦେଖ, ଏଟା ପେନ୍ ଜାହାଜ, ସେ ମନ୍ଦିରଟା ଅଛି ନି କେଁ, ସେ ଦେଖି ପାରୁଛ ତ ସେ ମନ୍ଦିରକେ ଯିବାଟା ଏ। ସେ ମନ୍ଦିରର ନାଁ ଏକା ପକୋଡ଼ା ଏ, ସେ ମନ୍ଦିର ଯିବାଟା ଏ। ତ ସେ ମନ୍ଦିର ଗଲେ, ପାଖେ ଗଲେ କାଣା କାଣା ହେବା ଦେଖମା ଚାଲ। ତ ଲୋକମାନେ ପୁନି ଏତେ ବହୁତ ସାରା ଲୋକମାନେ ବସିଛନ୍, ବୋଇଲେ ଦୂର ଦୂର ଲୋକମାନେ ଦେଖି ଆସଛନ୍। ତ କେଁ କହେବ କହନି କେଁ। ତ ଇଟା ଭଏସ୍ ଓଭର୍ ଦେଇ ଦେଇଛେ, ଯେନ୍ଟା କି ମୁଇଁ କହି ନି ପାରେ କିନି ସେ ପାଖେ। ଏଟା ମୁଇଁ ଟିକେ ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ଲୋକମାନେ ହେଲେ କାଣା କହେବେ, ଖାଲି ବକର୍ ବକର୍ ହଉଥିସି ମୋବାଇଲ୍କେ ଧରି କରି ବଲବେ ଆର୍ କିନି, ସେଥିର୍ ଲାଗି ମୁଇଁ ଟିକେ ଏଇଟା ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ପତା ଯେନ୍ଟା ଏଇଟା ଲୋକମାନେ ଦେଖ ଏଇଟା, ଆର୍ ସେ ପାଖେ ଥିଲା ହୋମଗାର୍ଡ ମାନେ କେତେ ଦୁଇଟା ଥିଲେ ଦେଖ। ଆର୍ ମାସ୍କ ଯେନ୍ ବାର ପୁନି ଲଗେଇ କରି ଯିବାକେ ପଡ଼୍ସି କିନି, ସେଥିର୍ ଲାଗି ମାସ୍କ ନି ପିନ୍ଧଲେ ଯାଇ ନି ହୁଏ କହନି କେ ପୁରା ଥାନେ। ଆର୍ ଅଧା ଲୋକମାନେ ତ ମାସ୍କ ବି ନି ପିନ୍ଧବା ଦେଖ କହନି କେ। ତାପରେ ଏବେ କେନ୍ତା ଲାଗ୍ବା ଆଜିର୍ ଭିଡ଼ିଓ? ଆଜିର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିପାରେ, ଜରୁର୍ ଭଲ୍ ଲାଗିପାରେ। ଯଦି ଭଲ୍ ଲାଗଲେ ଲାଇକ୍ ବି କରିଦେବେ, ସବସ୍କ୍ରାଇବ୍ ବି କରିଦେବେ ଚ୍ୟାନେଲ୍କେ। ଆର୍ ନୂଆ ନୂଆ ଭିଡ଼ିଓ, ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ଟିକେ ଦେଖୁଥିବ, ହେମରାଜ ସମ୍ବଲପୁରୀ ବ୍ଲଗ୍। ସବୁଦିନ ମୁଇଁ ନେଇକରି ଆସିଥିବି ଏନ୍ତା ଏନ୍ତା ଭିଡ଼ିଓ ମାନେ। ତ ଆର୍ ବି ମୁମ୍ବାଇର ସିନ୍ ମୁଇଁ ଆର୍ ଦେଖାମି, ଆପଣମାନେ ସପୋର୍ଟ କଲେ ମତେ ଏନ୍ତା ସୁନ୍ଦର ସୁନ୍ଦର ଜାଗା ମାନେ ଦେଖାମି। ତ ଚାଲ, ଇତେ ଉତରାମ ଜାହାଜ ନୁ ଖେଟି ଗଲୁନ ଆମେ। ତ ଚାଲ, ଏଇଟା ଆମେ ଉତରି ସାରଲୁନ ନା, ତ ଆଗକେ ଜିତି ପାରଲୁ ନା। ତ ଏଇଟା ପକୋଡ଼ା ଆସବା ଏବେ, ପେନ୍ ବର୍ଷା ବି ହଉଛେ କିନି ବାହାରେ, ତ ସେଥିର୍ ଲାଗି ଛତା ଆଣିଛେ ମୁଇଁ। ତ ଚାଲ, ଏଇଟା ଦେଖ, ମନ୍ଦିରକେ ଆସି ସାରଲୁ ନା, ସୁନା କଲର୍ ଯେନ୍ଟା କି ପକୋଡ଼ା ମନ୍ଦିର। ତ ଆସି ସାରଲୁ ନା। ତ ଏଇଟା ବୁଦ୍ଧ ଭଗବାନ ରହେସନ୍ ସେଥିଦିନ ବେଲେ, ଯେନ୍ଟା ବୁଦ୍ଧ ଭଗବାନଙ୍କ ପୂଜା କରାହେସି। ତ ଦେଖ, ଗଛ ମାନେ କେତେ ସୁନ୍ଦର ଜାଗା ହେଇଛେ, କେତେ ସୁନ୍ଦର ଭାବରେ ବନା ହେଇଛେ। ଦେଖ, ଏନ୍ତା ମନ୍ଦିର ଦେଖ। ତ ଆଉ ସବୁ ଭଲ୍ ଦିଶୁଛେ ତ, ଆପଣମାନେ ନିଶ୍ଚୟ କମେଣ୍ଟରେ ବତାବେ ହେଲା ଫ୍ରେଣ୍ଡସ୍ ମାନେ। ତ କେନ୍ତା ଲାଗୁଛେ ଆଜି ଭିଡ଼ିଓ? ଆପଣମାନଙ୍କୁ ଭଲ୍ ବି ଲାଗୁଥିବା। ତ କଣ୍ଟିନ୍ୟୁ କରି ଦେଖ ଭିଡ଼ିଓ, ଆଜ୍ ଲାଷ୍ଟ ତକ୍ ଦେଖବ ହେଲା। ଚାଲ, ଭିଡ଼ିଓ କଣ୍ଟିନ୍ୟୁ କର। ତ ଏଇଟା ଆମେ ଫଟୋ ଗୁଡ଼ା କାଢ଼ି ହେମୁ ଏବେ। ଆର୍ ଯିମା ପରେ କାଣା କାଣା। ତ ଏଇଟା ଚାଲ, ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁଥନ୍, ଏଇଟା ମୁଇଁ ଆର୍ ଦେଖାମି। ତ ଏ ଦେଖ, ଗଛ ମାନେ କେତେ ସୁନ୍ଦର ଭାବରେ ସଜା ହେଇଛେ, କେତେ ସୁନ୍ଦର ଭାବରେ ବନା ହେଇଛେ। ଦେଖ, ଏଇଟା କେତେ ଲକ୍ଷ ଟଙ୍କା ଲାଗିଥିବା ଏଇ ମନ୍ଦିର ବନାବା ଲାଗି। ତ କେତେ ସୁନ୍ଦର ଭାବରେ ଦେଖ, ଏଇଟା ଘଣ୍ଟି ଗୋଟେ ଓହ୍ଲା ହେଇଛେ, ଯେନ୍ଟା କି ଘଣ୍ଟି ଗୋଟେ ଏଇଟା ଓହ୍ଲା ହେଇଛେ, ବଡ଼ ବଡ଼ ଘଣ୍ଟ, ଏଇଟା ବଜାସତ୍, କେଁ କରବା, ଏଇଟା ବଜାସତ୍, କିଏ ଜାନିଛେ କହନି କେଁ। ଘଣ୍ଟି ଗୋଟେ ବି ବଡ଼ ବଡ଼ ଟାଇଲ୍ ଲଗା ଅଛି, ଆରୁ ସେ ଆଗେ କାଣା କାଣା ଯେ ଦେଖମା, ଚାଲ। ତ ସିଢ଼ି ମାନେ ଫୁନି ଦେଖ, ଲୋକମାନେ ପୁରା ଆସା ଜାନା କେତେ ହଉଥିଲେ। ତ ଫଟୋ ମାନେ କାଢ଼ି ହଉଥିଲେ ସେମାନେ, ମୋର୍ ସାଙ୍ଗେ ଗଲା ଲୋକମାନେ, ଇମାନେ ତ ମୋର୍ ସାଙ୍ଗେ ଯାଇଥିଲେ, ଇମାନେ ମକେ ଦେଖି ନି ଥିଲେ। ତ ଚାଲ ଦେଖି ଯିମା ବୋଲି କରି। ତ ଚାଲ। ଦେଖୁଛେ ତ, ସୁନାର ମନ୍ଦିର ଦେଖୁଛେ ତ, କେନ୍ତା ଲାଗୁଛେ ଆପଣମାନକେ ନିଶ୍ଚୟ କମେଣ୍ଟରେ ବତାବେ ହେଲା। ତ ମୋର୍ ୟୁଟ୍ୟୁବ୍, ମୋର୍ ସବସ୍କ୍ରାଇବର ମାନେ ଯେତେ ଅଛନ୍, ସେଟା ସବୁ ଦେଖବେ। ନି ପାସରବେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାନ୍, ଯେନ୍ ମାନେ ନୂଆ ନୂଆ ଆସିଛେ ହେଲେ। ତ ଏନ୍ତା ଭିଡ଼ିଓ ମାନେ ମୁଇଁ ସବୁଦିନ ଆନମି। ତ ଆର୍ ଦେଖ ବୋଲେ କେତେ ତଲେ ନେ ଦେଖ, କି ସୁନ୍ଦର ଭାବରେ ମାର୍ବଲ ପଥର ମାନେ ସଜା ହେଇଛେ, କେତେ ସୁନ୍ଦର କରି ବନା ଯାଇଛେ ଏବେ, ଯେନ୍ଟା କି ମନ୍ଦିରକେ, ମନ୍ଦିର ବନାବା ଲାଗି କେତେ ଲାଗିଥିବା କହନି କେ। ବଜା, ବଜା, ବଜା। ତ ଇଟା ଦେଖ, ଗଛ୍ ମାନେ ଫୁନି କେତେ ସୁନ୍ଦର ହେଇଛେ। ଦେଖ, କେତେ ସୁନ୍ଦର ଭାବରେ ଦେଖ, କେତେ ତଲେ ଦେଖ, କେତେ ମାର୍ବଲ ପଥର ମାନେ କେତେ ସୁନ୍ଦର ଭାବରେ ସଜା ହେଇଛେ। କେତେ ସୁନ୍ଦର ଭାବରେ ପୁରା ଖାଲି ମାର୍ବଲ ପଥର, ଖାଲି ମାର୍ବଲ ପଥର ନେ ବନା ହେଇଛେ ନା ଖାଲି। ଆର୍ ଯେନ୍ଟା କି ମନ୍ଦିର୍ ନେ ବନା ହେଇଛେ, ସେଟା ଖାଲି ପଥର କେ ପୁରା ଏନ୍ତା ରେତି ରେତି କରି ବନା ହେଇଛେ, ଯେନ୍ଟା କି ଘଷି ଘଷି କରି ବନା ହେଇଛେ। ଦେଖ, କେତେ ସୁନ୍ଦର ଭାବରେ ପୁରା କେତେ ଚିକନ୍, କେତେ ସୁନ୍ଦର ଜାଗା ଏଟା। ଏନ୍ତା ସୁନ୍ଦର ଜାଗା ମୁଇଁ କେବେ ମୋର୍ ଜୀବନେ ନି ଦେଖିଥି। ମୁମ୍ବାଇ ଏକା ଆସ୍ଲା ଖାଲି ଦେଖଲେ। ଗାଁରେ ଥିଲେ ତ ଖାଲି ଗାଁର ସିନ୍ ଏକା ଦେଖିଥିଲେ, ଖାଲି ମୁମ୍ବାଇର ସିନ୍ ଏନ୍ତା ଥିଲା କହନି କେ ଫ୍ରେଣ୍ଡସ୍ ମାନେ, କେତେ ସୁନ୍ଦର ଜାଗା ଦେଖ। ଆରୁ ମୁଇଁ ଏନ୍ତା ଦେଖ, ଇଟା ଗୋଟେ ଚକ୍ର ଦେଖ, ବୋଇଲେ ଯେନ୍ଟା କି, ହଁ, ଏଇ ଚକ୍ର ବଲସନ୍, କାଣା ବଲସନ୍ ନା, ମୁଇଁ ଫୁନ୍ ନି ଜାନେ ତାର୍ ନାଁ। ଫୁଲ୍ ଗଛ୍ ମାନେ ଦେଖ, କେତେ ସୁନ୍ଦର ଭାବରେ ଅଛି, ପୁରା ସାଇଜ୍ କରି ଜାଗା, କେତେ ସୁନ୍ଦର ଭାବରେ ପୁରା ଏନ୍ତା ଫୁଟିଛେ ଫୁଲ୍ ମାନେ, କେତେ ସୁନ୍ଦର ଜାଗା ଦେଖ। ଆର୍ ନାଁ ମାନେ ଫୁନ୍ ଲେଖା ହେଇଛେ, ଯେନ୍ଟା କି ଗଛେ ଫୁଟି, ମାନେ ଇବାଟକେ ଯିବାଟା ବେକାର ହେ, ଇବାଟକେ ଯିବାଟା ବେକାର ହେ ବୋଇଲେ ଏନ୍ତା ନାଁ ମାନେ ଲେଖା ହେଇଥିସି, ଏନ୍ତା ଲେଖା ହେଇଥିସି। ଆରୁ କେତେ ସୁନ୍ଦର ଦେଖ, ଏନ୍ତା ସୁନ୍ଦର ଜାଗା କେନ୍ ଦୁନିଆରେ ପୁନି କି ଦେଖ। ମୁମ୍ବାଇରେ ଅଛି ପକୋଡ଼ା, ତାର୍ ନାଁ ପଡ଼େ ପକୋଡ଼ା। ପକୋଡ଼ା ହେଲେ ପକୋଡ଼ା ନାଇଁ ନା, ମନ୍ଦିରର ନାଁ ଏକ ପକୋଡ଼ା ଏ। ତ ଏନ୍ତା ସୁନ୍ଦର ସୁନ୍ଦର ଜାଗା ଦେଖିଥିଲ କେବେ ଆପଣମାନେ? ମୋର୍ ଭିଡ଼ିଓ, ମୁଇଁ ଭିଡ଼ିଓ ଛାଡ଼ି ସାରିଲା ସିନା ଦେଖଲ। ତ କହ ଫ୍ରେଣ୍ଡସ୍ ମାନେ, କେନ୍ତା ଲାଗଲା ଏଥିର୍ ଭିଡ଼ିଓ ମାନେ? ଭିଡ଼ିଓ ମାନେ ଦେଖୁଛ ତ? ଆଜି ବହୁତ ମସ୍ତ ମସ୍ତି କରିଛନ୍ ଆମେ ସବୁ ଲୋକ୍, ଏନ୍ତା ଯେନ୍ତା କି ଛୁଟି କରିଛନ୍, ଏନ୍ତା ସବୁଦିନ ଦେଖି ଆସୁଛୁ ଆମେ। କେବେ କେବେ ଏନ୍ତା 12 ଦିନ ଥରେ ଆମେ ଛୁଟି କରସୁଁ, ଦେଖି ଆସୁଛୁ, ମାନେ ଯେନ୍ତା କି ସବୁଦିନ ନି ଆସୁଁ, ବୋଇଲେ ନୂଆ ନୂଆ ଜାଗା ଯାଏସୁଁ ଆର୍ ଦେଖି ଆସୁଛୁ, ବୋଇଲେ କେତେ ସୁନ୍ଦର ଜାଗା ଦେଖ, କେତେ ଲୋକ୍ ମାନେ ପୁନି, ବୋଇଲେ ଟିକେ କମ୍ ଲୋକ୍ ଆସିଥିଲେ, ବୋଇଲେ ବେଲ୍ ବସଲା ଯେନ୍ତା କି ଖୁବ୍ ଲୋକ୍ ଆସିଥିଲେ କିନି। ତ ବେଶୀ ବର୍ଷା ବି ହଉଛେ ନିକେ, ବର୍ଷା ନି ହେଲେ ପୁରା ଖୁବ୍ ଲୋକ୍ ଦେଖି ଆଏସନ୍ ଏଥିକେ। ତ ବେଶୀ ଖୁବ୍ ବର୍ଷା ହଉଛେ କିନି, ସେଥିର୍ଲାଗି କେତେବେଲେ ବର୍ଷା ଛାଡୁଛେ, କେତେବେଲେ କାଣା ଛାଡୁଛେ, ପାଗ୍ ବି ଭଲ୍ ନାଇଁ ଲାଗନି ସେଥିର୍ଲାଗି। ଆରୁ ଯଦି କିନି ମେଘ ଯଦି ଉଠାଲା ବେଲେ କିନି ପୁରା ଏନ୍ତି ବର୍ଷେଇ ଦଉଛେ ନା ପେନ୍, ପୁରା ଘରନୁ ଭଟାକେ ବାହାରି ନି। ତ ଆମେ ତ ଯେନ୍ତା କି ଯେନ୍ତା କଷ୍ଟେ ମଷ୍ଟେ ବାହାରନୁ ଆର୍ ଆସନୁ ଯେ ବଡ଼ କଥା ହେ। ତ ଚାଲ ବାଏ ବାଏ। ତ ଚାଲ ଭିଡ଼ିଓ କଣ୍ଟିନ୍ୟୁ କର। ତ ଆଗକେ ଦେଖ, ଏଇଟା ଆମେ ଚଢୁଛୁଁ ଆର୍ ଉପରକେ। ତ ସିଢ଼ି ନାଇଁ ଏଇଟା ଆମେ ଚଢୁଛୁଁ, ବୋଇଲେ ବହୁତ ଗୁଡ଼ା ସିଢ଼ି ଥିଲା କିନି ସେଥିର୍ ଲାଗି। ତ ସିଢ଼ି ପାହାଚ ଯେତେ କହନି କି ଫ୍ରେଣ୍ଡ ମାନେ, ତ ସେ ମନ୍ଦିର ଉପରକେ ପୁଣି ଯେନ୍ତା କି ପୁରା ଉପରକେ ଚଘବା ଲାଗି ପୁଣି ସିଢ଼ି ଅଛେ, ଦାଦର ବନା ହେଇଛେ। ସେଟା ଗୋଟେ ଅଲଗା ଅଲଗା ଷ୍ଟାଇଲ୍ ନେ ଦାଦର ବନା ହେଇଛେ। ଯେ ପୁରା ଉପରେ ଉପରେ ଏକା ପୂଜା ହେସି, ତଲେ ନାଇଁ, ଖାଲି ଏଟା ସଉକି ଲାଗି ବନେଇ ଦେଇଛେ ତଲେ ତଲେ। ଆର୍ ଏଇଟା ଉପରେ ଏକା ପୂଜା ହେସି, ପୁରା ଖୁବ୍ ଉପରେ ଏକା ପୂଜା ହେସି। ଆର୍ ସଉକି ଲାଗି ବନେଇ ଦେଇଛେ ତଲେ ତଲେ, ଏଇଟା କିଛୁ କାମ୍ ନାଇଁ ନା, ଖାଲି ଲୋକ୍ ମାନେ ଦେଖିବେ ବୋଲେ ଖାଲି ବନେଇ ଦେଇଛେ ସୁନ୍ଦର ଭାବରେ। ସୁନା କଲର୍ ରଚା ହେଇଛେ, କେତେ ସୁନ୍ଦର ଭାବରେ ଦେଖ। ଅଧା ଲୋକ୍ ଦେଖବାକେ ପୁରା ସୁନାକେ ବନା ହେଇଛେ ନା ବୋଲବେ ଭାବବେ, ଲେକିନ୍ ତ ଏନ୍ତି ଏ। ଦେଖ କେତେ ସୁନ୍ଦର ଜାଗା, ଏନ୍ତା ସୁନ୍ଦର ଜାଗା କେବେ ପୁଣି ନି ଦେଖିଥିମି। ଲୋକ୍ ମାନେ ପୁଣି ଦୂର ଦୂର ଲୋକ୍ ମାନେ ଦେଖି ଆସତ୍। ଆରୁ ଇଟା ମୁଇଁ ନି ଯାଏ ବୋଲିଥିଲି, ଭଲେ ମୁଇଁ ନି ଯାଏନି ବୋଇଲି, ମୁଇଁ ଯାଏସିଁ ଏକା ବୋଇଲି, ଯାଏସିଁ ମାନେ ଚାଲ ଯୁଁ, ଚାଲ ଯୁଁ, ଯେନ୍ତା ପୁଣି ଦେଖି କରି ବୋଇଲେ କିନି, ସେଥିର୍ ଲାଗି। ତ ଦେଖ କେତେ ସୁନ୍ଦର। ଫଟୋ ଫୁଟା ପୁଣି ନି ପାରେନ। ଆଉ ଯଦି କ୍ୟାମେରା ବାଲା ମାନେ ଯଦି ଇଟା ଫଟୋ କାଢ଼ିଥିଲେ, କ୍ୟାମେରା ବାଲା ମାନେ ପଇସା ଦେଇକରି ବି କାଢ଼ି ହେଇଥିବେ। କ୍ୟାମେରା ବାଲା ପୁଣି ଗୁଟେ ବି ନି ଥି, ସେଥିର୍ ଲାଗି। ଆର୍ କାଣା କହେମି କହନି ମାନେ, ଚାଲ ଭିଡ଼ିଓ ଆଗକେ କଣ୍ଟିନ୍ୟୁ କର, କଣ୍ଟିନ୍ୟୁ ଦେଖ ଫ୍ରେଣ୍ଡ ମାନେ। ଆଜିର୍ ଭିଡ଼ିଓ ଭଲ୍ ବି ଲାଗିପାରେ ସତେ। ତ ଫ୍ରେଣ୍ଡସ୍ ମାନେ ନା, ଆଜି ଦେଖ, ମୁଇଁ ପୁରା କେନ୍ତା ନି କେନ୍ତା ଦିଶି ଗଲି ନା, ପାଏନ୍ ନେ ଭିଜି ଭିଜି। କହନି କେତେ ଗଲେ ପାଏନ୍ ନେ ଭିଜବ କହ? ପାଏନ୍ ନେ ଭିଜି ଭିଜି ପୁରା ବେକାର ହେଇଗଲି ନା। ତ ଲୋକ୍ ଭଲ୍ ବି ନି ଦିଶି ନା ଚେହେରା, ପୁରା ଏଁ ପୁରା ଗଣିଆ ଗଣିଆ ହେଇଛେ। କହନି ଫ୍ରେଣ୍ଡ, କେତେ ଗଲେ ଲୋକ୍ ଫ୍ରେଣ୍ଡସ୍ ମାନେ, ଖାଲି ଭିଜି ଭିଜି, ପୁରା ଖାଲି ଭିଜି ଭିଜି ବୁଲୁଛୁ ନା। କହନି କେ ଫ୍ରେଣ୍ଡସ୍ ମାନେ, ଦେଖ ଏଇଟା ଉପରେ କେତେ ସୁନ୍ଦର ଦିଶି। କେତେ ଉପରେ ଯେନ୍ଟା କି ଘଣ୍ଟି ନ ରହିଛେ ନି, ପୁରା ଦୁକାକା ପୁରା ଯେନ୍ଟା ଟନ୍ ଟାନ୍ ଟନ୍ ଟାନ୍ ବାଜୁଥିସି। କେତେ ଭଲ୍ କରି ସୁନ୍ଦର ବନା ହେଇଛେ, ଆର୍ କେତେ ସୁନ୍ଦର ଜାଗା ଏଇଟା ପୁରା। ଯେନ୍ ଜାଗା ଏଇଟା ମୁଇଁ ବୋର୍ଡ ପାଖେ ଠିଆ କରିଛେଁ, ଚାଲ ଯଉଁ ନା ବିଲର କହିଲି। ତ ଚାଲ, ଫଟୋ ପୁରା ନେଇ ହଉନା, ଚାଲ ଯଉଁ ନା ବୋଲେ 3 ବଜେ ଥିଲା ନାକି ଫ୍ରେଣ୍ଡସ୍ ମାନେ। ତ ଚାଲ ଯଉଁ ନା ବିଲର କହିଲି ମୁଇଁ। ତ କେଁ କରବା, ବେଶୀ ବୁଲାବୁଲି କଲେ ପୁଣି ଗୋଡ଼ ହାତ ଦୁଖସି କିନି, କହନି ଆର୍। ସକାଲେ କାମ୍ ଯିବାଟା ଉଠି କରି କାମ୍ ନି ଗଲେ ତ ହେନି। ଦିନେ ସିନା ଛୁଟି କରବାର୍, ସବୁଦିନ ଗୋଟେ ଛୁଟି କରବା କାଁ? ତ ସେଥିଲାଗି ଛୁଟି କରି ନି ହୁଏ, ସେଥିଲାଗି ବାହାର୍ ଦେଶକେ ଆସ ପଇସା କମାବାର୍ ଲାଗି, ଆର୍ କେଁଥି ଲାଗି କହନି କେ ଫ୍ରେଣ୍ଡସ୍ ମାନେ। ଆର୍ ଛୁଟି ଯଦି କରବ ବୋଲେ କାଁଥି ପଇସା କମାବ କହନି କେଁ? ତ ଛୁଟି କଲେ ପୁଣି ଭଲ୍ ନାଇଁ ସେ କିନି, ସେଥିଲାଗି ଆଜି କେନ୍ତା ଛୁଟି କଲି ଆର୍ ମୁଇଁ ପଲେଇ ଆସଲି ବୁଲି ଯିମୁ ବେଲେ। ଆଜି ପୁଣି ଛୁଟି ନି କରିଥି ମୁଇଁ। ତ କେଁ କରବା, ମୁଇଁ ନି ଦେଖିଥି କିନି, ସେଥିଲାଗି ଦେଖି ଯିମୁ ବେଲି ଆର୍ କହିଲି। ଚାଲ, ହଁ, ହେନ୍ତା ହେଲେ ମୁଇଁ ବେଲେ ମୁଇଁ ଦେଖି ଆସଲି ତାକର୍ ସେନେ। ମୁଇଁ ଛୁଟି କରବାର୍ ଲାଗି ନାଇଁ ସେ। ଚାଲ, ଆଗକୁ ଭିଡ଼ିଓ କଣ୍ଟିନ୍ୟୁ କର, ଆମେ ଯିମୁ ନା ଏବେ। କେତେ ଆର୍ ଫଟୋ ଫୁଟା କାଢ଼ି ଆର୍ ଯିମୁ। ଫଟୋ ଦେଇ ନି ପାରେ, ଏଥିନେ ସ୍କ୍ରିନସଟ୍ ଦେଇ ନି ପାରେ ମୁଇଁ। ତ ଚାଲ, ଭିଡ଼ିଓ ଆଗକେ କଣ୍ଟିନ୍ୟୁ କର, ପୁରା ପୁରି କଣ୍ଟିନ୍ୟୁ କର। ରୂପା କଲର୍ କେତେ ସୁନ୍ଦର ଦିଶছে, ମସ୍ତ ଦିଶছে। ଇ ମୂର୍ତ୍ତିଟା ମାନେ ପୁଣି କେତେ ମସ୍ତ ଦିଶছে, ଦେଖ ଫ୍ରେଣ୍ଡସ୍ ମାନେ। ତ ଏଲେ ସୁଇମିଂ ପୁଲ୍ ବେଟା ଅଛି, କେତେ ସେଥିନେ ପାଏନ୍ ମାନେ ଝରସି। ଏବେ ନାଇଁ ଝରବା, ଚାଲୁ ନି କରା ସେଥିଲାଗି। ଆର୍ ଏଇଟା କେତେ ମସ୍ତ ମସ୍ତି ଅଛି ଆର୍ କେତେ ସୁନ୍ଦର ଜାଗା। ଦେଖ ଫ୍ରେଣ୍ଡସ୍ ମାନେ, ଆର୍ ସିଆଡ଼େ ଅଛି ବଗିଚା ମାନେ, କାଁ କାଁ ବଗିଚା ଗଛ୍ ମାନେ ଅଛି। ତ ସେଟା ଦେଖ, ପଦ୍ମ ଫୁଲ୍ ସେ ଟାଙ୍କି ନେ ଅଛି। ଦେଖ, ଏଟା ପଦ୍ମ ଫୁଲ୍ ପାଖକେ ଯାଉଛେଁ, ଦେଖାମି ସବକେ ଗୋଟେ ଗୋଟେ କରି। ଦେଖ, ଦେଖ ତ, ଭିଡ଼ିଓ କଣ୍ଟିନ୍ୟୁ କର ତ। ଦେଖ ଫ୍ରେଣ୍ଡସ୍, ଏଟା ପଦ୍ମ ଫୁଲ୍, ଏଟା ପଦ୍ମ ଫୁଲ୍ ଗୋଟେ ଫୁଟିଛେ ଦେଖ। ଆର୍ ସେଟା ଅଛି, ସେଟା ଫୁଟିଛେ। ବେଲେ ବେଶୀ ଖୁବ୍ ଗୁରା ନି ଫୁଟିଥି କିନି, ସେଥିର୍ ଲାଗି ଏଇଟା ଫୁଟିଛେ। ଆରୁ କେତେ ବେଶୀ ଦେଖ, ପୁରା ପତର୍ ମାନେ ପୁଣି କେତେ କୁଇ ବିଲି ଯାଇଥିଲେ ନା, ଆରୁ କେତେ ସୁନ୍ଦର। ତ ଫ୍ରେଣ୍ଡସ୍ ମାନେ, ପଦ୍ମ ଫୁଲ ପତର୍ ନେ ବୋଇଲେ ନାଁ ମାନେ ଲେଖସତ୍ ଆର୍ କିନି, ଛାଣି ଦେସତ୍ କିନି, ଭାଗସତ୍ କିନି। ତ ଏଇଟା ନାଁ ମାନେ ଲେଖି ଲେଖି ପୁରା କେନ୍ତା ନି କେନ୍ତା କରିଦେଇଥିଲେ। ପତର୍ ମାନେ ପୁରା କଣା କଣା ସବୁ ଦିଶଛେ। ପୁରା ପତର୍ ମାନେ, ଫୁଲ୍ ଦେଖ କେତେ ସୁନ୍ଦର ଦିଶଛେ, ପୁରା ପଦ୍ମ ଫୁଲ୍, ପଦ୍ମ ଫୁଲ୍ ନାଁ ଦେଖ କେତେ ସୁନ୍ଦର ଦିଶଛେ। ଆର୍ ତଲେ ଅଛି, କଇଁ ଅଛି, ସେଟା କଇଁ ଅଛି ତଲେ ନେ। ଆରୁ ଉପରେ ଏଇଟା ପଦ୍ମ ଫୁଲ୍ ଅଛି। ଟାଙ୍କି ଭିତରେ ଏଇଟା ଭରା ହେଇଛେ ଦେଖ, ବୋଇଲେ ଜଗା ହେଇଛେ। ତ ଏଇଟା ଗୋଟେ ଦେଖ ପଦ୍ମ ଫୁଲ୍, ଏଇଟା ଗୋଟେ ଦେଖ, ଢୁଣିଟା ବୋଇଲେ ଯେନ୍ଟା କି ଛୋଟ୍ଟା ଅଛି, ଆର୍ ସେଟା ଢୁଣିଟା ଅଛି, ଆର୍ ଯେନ୍ଟା କି ଛୋଟ୍ଟା। ଚାଲ ଆଗକେ ଭିଡ଼ିଓ କଣ୍ଟିନ୍ୟୁ କର। ହାଏ କର। ହାଏ, ଲାଇକ୍ କରବ, ସବସ୍କ୍ରାଇବ୍ କରବ। ଲାଇକ୍ କରବ, ସବସ୍କ୍ରାଇବ୍ କରବ। ହଁ। ତ ଫ୍ରେଣ୍ଡସ୍ ମାନେ, ଆମେ ଏବେ ଯିମୁ ନା, ବେଲେ ବର୍ଷା ପୁନି ହେଇ ଆସ୍ବା ନା କିନି, ଯେନ୍ଟା କି ବାଦଲ ପୁରା ଅନ୍ଧାର କରି ଆନୁଛେ ନା, ଯେନ୍ଟା କି ବର୍ଷା ବି ହେଇ ଆସ୍ବା ନା କିନି। ତ ସେଥିର୍ ଲାଗି ତ ଆମେ ଚାଲ ପଲାହୁନା, ପଲାହୁନା, ପଛେ ରହି ନି ହେଲା। ତ ଖୁବ୍ ବେଶୀ ଦୂରିଆକେ ଆସିଥିନୁ, ବେଶୀ ଦୂରିଆ ନି ଅଛି, ବେଲେ ଆମେ ଅଛୁଁ ଅଲଗା ଜାଗା ନେ, ଆରୁ ସେ ମନ୍ଦିର୍ ଅଛି କେତେ ନି କେତେ ଦୂରିଆ ନି, ସେଥିର୍ ଲାଗି ପୁରା ଘଣ୍ଟେ, ପୁରା 1 ଘଣ୍ଟା ରାସ୍ତା ହେ, ପୁରା କେତେ କହନି କି ଫ୍ରେଣ୍ଡସ୍ ମାନେ, କେତେ ଗାଡ଼ି ବସେଇ ବସେଇ ପୁରା ଏନ୍ତେ ବୋର୍ ଲାଗ୍ସି କିନି, ସେଥିର୍ ଲାଗି ଘଣ୍ଟେକର ରାସ୍ତା ଏ, ଯୋ ଏଟା ଖୁବ୍ ଦୁରିଆ ନେ ଆମେ ଆଛୁଁ, ଏନ୍ତା ଖୁବ୍ ଦୁରିଆ ଲାଗ୍ସି କିନି, ହେଥିର୍ ଲାଗି ଏଟା ଯିବାକେ ପୁରା ରାତ୍ ନି ଯିବା। ତ ଚାଲ, ପୁରା 3 ବାଜି ଆସ୍ଲାନ ବେଲେ, ଚାଲ, ସବୁ ଲୋକ୍ ବେଲେ କୁହେନି। ତ ଏଇଟା ଆମେ ପଲେଇ ଆସିଛୁଁ ନା, ତ ଯିମୁ ଆମେ। ଏ ଭିଡ଼ିଓ ନା ୟୁଟ୍ୟୁବରେ ଡାଲବୁ ଆମେ। ବୁଝିପାରଛେ? ଭାଲ ଲାଗେ ନା, ସେଥିଲାଗି। ଏ ସପୁରୀ ଗଛ ନା? ସପୁରୀ ଗଛ ତ ଆରେ। ତ ବାଙ୍ଗାଲି ବସି। আমি ନା ଦେଖସି ସବୁ ନୂଆ ନୂଆ, ଅନେକ ଦିନ ହେଲା ଭିଡ଼ିଓ ବନେଇ ନା, ତ ଏଖନ ଭିଡ଼ିଓ ବନାଇছি আমি, ୟୁଟ୍ୟୁବରେ ଡାଲବୁ ଏ ଭିଡ଼ିଓ। ଭିଡ଼ିଓ সব লোক দেখবে, দেখবো আর লাইক করবো, ঠিক আছে আমাকে। ଆର୍ ଦେଖ ଫ୍ରେଣ୍ଡସ୍ ମାନେ, ସେ ଚକ୍ରଟା କେତେ ପୁରା କିନ୍ଦ୍ରୁଛେ। ଦେଖ ଫ୍ରେଣ୍ଡସ୍ ମାନେ, ସେ ଚକ୍ର ଘୁମୁଛେ କିନି। ତ ପାଖକେ ଟିକେ ଯାଇ ଦେଖସି ମୁଇଁ, ଏଟା ଯାଉଛେ ପାଖକେ ଟିକେ, ଆର୍ କେତେ ସେନ୍ ଆର୍ ଅଛି କିନି କରି। ତ ଚାଲ ଆଗକେ ଭିଡ଼ିଓ କଣ୍ଟିନ୍ୟୁ କର। କେତେ ସୁନ୍ଦର ଏଟା ଯେ ବାଥରୁମ୍ ଅଛି, ବୋଲେ ବାଥରୁମ୍ ବି ଥିସି ନା ନିକେ, ବୋଲେ ଇଲା କେନ୍ତି ବାହାର ଜାଗା ଅଛି କିନି, ଜାଗା ବି ନି ନା କିନି, ସେଥିର୍ଲାଗି ବାଥରୁମ୍ ଗୋଟେ ଦେଇଥିସି, ବାଥରୁମ୍ ମାନେ ବି ଅଛି। ଏଟା ହେଲା ଯେନ୍ତା କି ପାର୍କ ବଲସ, ଏଟା ଛୋଟିଆ ମୋଟିଆ ପାର୍କ ଗୋଟେ ବଲସ, ଯେନ୍ତା ମନ୍ଦିର୍ ଚୁମି ନି ଥିସି କେଁ, ଏଟା ଛୋଟିଆ ପାର୍କ ଗୋଟେ ବଲସ। ତାର୍ ଏଟା ପୋଲ୍ ମାନେ ଫୁନ୍ ଦେଖ କେତେ ସୁନ୍ଦର ଭାବେ ଜଗେଇଛନ୍, ଗଛ୍ ମାନେ ଫୁନି କେତେ ସୁନ୍ଦର ଭାବେ ଜଗେଇଛନ୍। ତ ଚାଲ, କେତେ ଫଟୋ ହେସେ ବୋଲୁଛେ, ଖାଲି ଫଟୋ କାଢ଼ି ହଉଛନ୍ ନାଇଁ ଦୁଇଟା। ତ ମୁଇଁ ଖାଲି ଭିଡ଼ିଓ ବନଉଛେ ନା, ଖାଲି ଫଟୋ କାଢ଼ି ହଉଛନ୍, କେତେ ଫଟୋ କାଢ଼ି ହେତେ ଯେ ବୁଆ। କେତେ ଫଟୋ ରଖତେ ଯେ ମୋବାଇଲ୍ ନେ, ଖାଲି ମୋବାଇଲ୍ ନେ ଫଟୋ କାଢ଼ି ହଉଛନ୍ ନା, ଫଟୋ। ଚାଲ ଚାଲ ବୋଲୁଛେ, ବର୍ଷା ଆସ୍ବା, ବର୍ଷା ଆସ୍ଲେ ଯେଇ ନି ପାରୁଁ ବୋଲୁଛେ, ମାତର୍ ମୋର୍ କଥା କିଏ ବି ଧରବାର୍ ନି, ପଛେ ପସ୍ତାବେ ଯେଇ ନି ହେଲା, କେନ୍ ନି ହେଲା ବୋଲବେ ଆରୁ। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜି ଭିଡ଼ିଓ କେନ୍ତା ଲାଗୁଛେ, ପ୍ଲିଜ୍ ପ୍ଲିଜ୍ ପୁରା ପ୍ଲିଜ୍ ପୁରା ଲାଷ୍ଟ ତକ୍ ଦେଖବ ହେଲା, ଆରୁ ପୁରା ପ୍ଲିଜ୍ ନି ପାସରବ, ଭିଡ଼ିଓକେ ଲାଇକ୍ ଗୋଟେ ବି କରିଦେବ, ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବ। ଆର୍ ଆପଣମାନେ ଯଦି ସବସ୍କ୍ରାଇବ୍ କରବେ ହେଲେ ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ମୁଇଁ ଆନି ପକାବି, ଆର୍ ୟୁଟ୍ୟୁବରେ ଡାଲବି ସବୁଦିନ। ଆପଣମାନେ ଦେଖି ପକାବେ ପଟାପଟ ପଟାପଟ, ଜଲ୍ଦି ଦେଖବେ ହେଲା, ଟାଇମ୍ ଲେଟ୍ ନି କରବେ, ଅପେକ୍ଷା କରିଥିବେ ଜଲ୍ଦି ଜଲ୍ଦି ମୋର୍ ଭିଡ଼ିଓକେ। ଆରୁ ନୂଆ ନୂଆ ଲୋକ୍ ଦେଖୁଥିବେ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ ଟିକେ ଟିକେ, ଆର୍ ଲାଇକ୍ ବି କରିଦେବେ, ଯେନ୍ତା କି ଆପଣଙ୍କର ନୋଟିଫିକେସନ୍ ଫଟାଫଟ ଫଟାଫଟ ମିଳିଯିବା, ଫଟାଫଟ ଫଟାଫଟ ଦେଖିପାରିବେ ପହେଲା ପହେଲା, ଆର୍ କିଏ ବି କହିପାରବେ। ତ ଫ୍ରେଣ୍ଡସ୍ ମାନେ, ଏଇଟା ଟିକେ ଫଟୋ ଉଟୋ କାଢ଼ି ଦେଖସି ବେଲେ ଯେ ଭଲ୍ ବି ଦିଶୁଛେ ନିକେ। ତ ତାର ଉପରେ ବସିଛେଁ ଯେ କିନି ୱାଚମ୍ୟାନ୍ ନାଇଁ ବସ୍ ବଏଲା କହେଲା। ତ କେଁ କରବା ଫେର୍, ମୁଇଁ ଜାନି ହେଲେ ଥିଲି କେଁ। ଇଟା ଆମେ ଆସୁଛୁ ନା, ଯେନ୍ଟା କି ବର୍ଷା ପାନି, ବର୍ଷା ବି ହେଲା କିନି, ତ ଲୁକିଥିନୁ ଆମେ। ଆର୍ ଇଟା ଆମେ ଆସୁଛୁ ଏବେ ଇଟା ଦୁଇ ଜଣ, ଆର୍ ଗୁଟେ ପଛ୍ ତାବଲେ ଦୁକାନ ନାଇଁ ଯେତା କିନି। ଏବେ ବର୍ଷା ହଉଛି ଦେଖ, ଏଟା ଲୋକମାନେ କଲେ କଲେ ଖୁବ୍ କମ୍ ବର୍ଷା ହଉଛି। ତ ଆଜିର ଭିଡ଼ିଓ ଏତ୍କି। ମୋର୍ ଭିଡ଼ିଓ ତ କେନ୍ତା ଲାଗଲା ଫେର୍? ଆଜି ଭିଡ଼ିଓ ଯଦି ଭଲ୍ ଲାଗେ, ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବା, ଲାଇକ୍ ବି କରିଦେବା, ଆରୁ ଭିଡ଼ିଓ ନୋଟିଫିକେସନ୍ ଜଲ୍ଦି ଜଲ୍ଦି ମିଳିଯିବା। ଫଟାଫଟ ଫଟାଫଟ ଦେଖିପାରବେ। ବାଏ ବାଏ, ଟିକେ ମୁଇଁ ରହେସି ନା।